Hello everyone, welcome to our channel Maths Beginning. ଆଜି ଆମେ ଅଭ୍ୟାସ କାର୍ଯ୍ୟ 1.4 କରବାର୍ ଲାଗି ଯାଉଛୁଁ। ତ ଆସୁନ୍, ଇଟାକେ ଆମେ ଷ୍ଟାର୍ଟ କର୍ମା। ଦେଖୁନ୍, କ୍ୱେଶ୍ଚନ ନମ୍ବର 1ରେ ଆମକେ କାଣା କରବାର୍ ଅଛେ? ଭାଗଫଲ ମାନେ ନିର୍ଣ୍ଣୟ କରବାର୍ ଅଛେ। ତ ଇନେ କେନ୍ତା କରି ଭାଗଫଲ ନିର୍ଣ୍ଣୟ କର୍ମା, ଆସୁନ୍ ଆମେ ଇଟାକେ ଡିସ୍କସ୍ କର୍ମା। ଦେଖୁନ୍, ପହଲା କଥା, ଚିହ୍ନା ମାନକେ ଧ୍ୟାନ ଦେବେ। ମାଇନସ୍ ହରଣ ମାଇନସ୍ ହେଲେ ପ୍ଲସ୍ ହେଇଯାଏସି। ମାଇନସ୍ ହରଣ ମାଇନସ୍ ହେଲେ କାଣା ହେଇଯିବା? ପ୍ଲସ୍ ହେଇଯିବା। ଆଉ ବାକି ଯାହା ଅଛେ ଇଟା ସବୁ କାଣା ହେଇଯିବେ? 40 ହରଣ 10 ହେଇଯିବା, ଯେହେତୁ ଆମକେ ହରଣ କରବାର ଅଛେ। ତ 40 ହରଣ 10 କାଣା ହେବା? 4 ହେଇଯିବା। 10 ଚାଉ 40। ପ୍ଲସ୍ 4 ଲେଖିଲେ ବି ଚଲବା, ସାଧା 4 ଲେଖିଦେଲେ ବି ଚଲବା। ବୁଝଲେ? ମାଇନସ୍ ହରଣ ମାଇନସ୍ ହେଲେ କାଣା ହେଇଯିବା? ପ୍ଲସ୍ ହେଇଯିବା। ଆର୍ 40 ହରଣ 10 କାଣା ହେଇଯିବା? 4 ହେଇଯିବା। ତ ଇଟା ହେଇଗଲା ଆମର ଆନ୍ସର, ପ୍ଲସ୍ 4। ଖ ନମ୍ବରକେ ଦେଖମା। ଦେଖୁନ୍, ମୁଇଁ କାଣା କହିଥିନି? ମାଇନସ୍ ହରଣ ମାଇନସ୍ କଲେ କାଣା ହେସି? ପ୍ଲସ୍। ଆର୍ ଭିତରେ କାଣା ରହେଲା? 60 ହରଣ 6। ତ ଇଟା କାଣା ହେବା? 60 ହରଣ 6, 6 ଦଶା 60। ତ ଇତାର ଆନ୍ସର ହେଇଯିବା କାଣା? 10। ବୁଝଲେ? ଇନକେ ଟିକେ ଧ୍ୟାନ ଦେବେ, ଇନେ ଅଲଗ ଅଲଗ ଚିହ୍ନ ଅଛେ। ମାଇନସ୍ ହରଣ ପ୍ଲସ୍ ଅଛେ। ମାଇନସ୍ ହରଣ ପ୍ଲସ୍ ଥିଲେ କାଣା ହେସି? ମାଇନସ୍ ହେସି। ତ ଇଟା 37 ହରଣ 37। ମାଇନସ୍ ହରଣ ପ୍ଲସ୍ ଥିଲେ ମାଇନସ୍ ହେସି। 37 ହରଣ 37 ବେଲେ କେତେ? 1। ଆର୍ କେନ୍ ଚିହ୍ନ ଅଛେ ଇଟା? ମାଇନସ୍। ତ ମାଇନସ୍ 1 ହେଇଯିବା ଇତାର ଆନ୍ସର। ଇନକେ ଦେଖମା, ଇନେ ଧ୍ୟାନ ଦେବେ ଟିକେ, ବନ୍ଧନୀ ମାନେ ଅଛେ। 15କେ 15 ଲେଖମା, ହରଣ ଚିହ୍ନକେ ହରଣ ଦେମା। ଇନେ ଦେଖୁନ୍, ମାଇନସ୍ 4 ପ୍ଲସ୍ 3 ଅଛେ। ତ 4ରୁ ଯେତେବେଲେ ଆମେ 3 କାଟମା, ତ କେତେ ହେଇଯିବା? ମାଇନସ୍ 1 ହେଇଯିବା, ହେବା କି ନି ହୁଏ? ଆର୍ ଇଟା ତ ଦେଖୁନ୍, ଇଟା ପ୍ଲସ୍ ହେ, ନି ଲେଖା ହେଇଛେ ବେଲେ କାଣା? ପ୍ଲସ୍ ହେ, ଆର୍ ଇଟା ମାଇନସ୍ ହେ। ଇହାଦେ ଆମେ ଜଷ୍ଟ କହିଥିନା, ପ୍ଲସ୍ ହରଣ ମାଇନସ୍ କଲେ ମାଇନସ୍ ହେସି। ତ ଯେତେବେଲେ 15 ତିନ୍ ହରଣ 1 କର୍ମା, କେତେ ହେବା? 15 ଏକା ହେଇଯିବା। କେତେ 15? ମାଇନସ୍ 15। ତ ଇଟା ହେଇଯିବା ଆମର ଆନ୍ସର। ଆସୁନ୍, ଆଉ କିଛି ନମ୍ବର ଅଛେ, ଆମେ ଆଉ ଟିକେ କର୍ମା। ଯେନ୍ତା କି ଦେଖୁନ୍, ୱ ନମ୍ବର, 18 ହରଣ, ଇଟାକେ ଧ୍ୟାନ ଦେଉନ୍, ମାଇନସ୍ 3 ମାଇନସ୍ ମାଇନସ୍, ଇଟା କାଣା ହେବା? ମାଇନସ୍ 3କେ ମାଇନସ୍ 3 ହେଇଯିବା। ମାଇନସ୍ ଇଣ୍ଟୁ ମାଇନସ୍ କାଣା ହେସି? ପ୍ଲସ୍। ତ ପହଲା ଆମେ ଇ ବନ୍ଧନୀକେ ଓପନ କରିଦେମା। ତ ଇନେ କାଣା ହେଇଯିବା? 18 ହରଣ ମାଇନସ୍ 3 ଆର୍ ପ୍ଲସ୍ 2 ଅଛେ ବେଲେ 3ରୁ 2 ଗଲେ 1, ତ ଇଟା ମାଇନସ୍ 1 ହେଇଯିବା। ଆଉ 18 ହରଣ ମାଇନସ୍ 1 ହେଇଗଲେ କାଣା? ପ୍ଲସ୍ ହରଣ ମାଇନସ୍ ହେଇଗଲେ ମାଇନସ୍ ହେସି, ଆର୍ ହରଣ 1 କରାଯାଇଛେ ବେଲେ ତାର ଅର୍ଥ ଇନେ ମାଇନସ୍ 18 ହେଇଯିବା ତାର ଆନ୍ସର। ଚକେ ଦେଖୁନ୍, ଚ ନମ୍ବର ତ ବହୁତ ସହଜିଆ। 0 ଥିନ୍ ଆମେ ହରଣ କରୁଛୁଁ ଯେ କୌଣସି ସଂଖ୍ୟା ବି, ତ ଆନ୍ସର 0 ଏକା ହେସି। ଯେ କୌଣସି ସଂଖ୍ୟାକେ ବି ଆପଣ ହରଣ କରବେ, 0 ସାଙ୍ଗେ ଯେ କୌଣସି ସଂଖ୍ୟା ବି ହରଣ କରୁନ୍, ସବୁବେଲେ 0 ଏକା ବାହାରସି। ତ ଇତାର ଆନ୍ସର କାଣା? 0 ହେଇଯିବା। ଇନେ ଦେଖମା, 27 ଅଛେ, 27 ହରଣ, ପହଲା ବନ୍ଧନୀ ମାନକେ ସଲଭ କର। ଚନ୍ଦ୍ର ବନ୍ଧନୀ ସଲଭ କର୍ମା, ମାଇନସ୍ 14 ପ୍ଲସ୍ ମାଇନସ୍ 13, ଦୁଇଟା ମିଶେଇ ଦେମା ବେଲେ କେତେ ହେଇଯିବା? 27। ଦୁଇଟା ମାଇନସ୍ ଅଛେ ବେଲେ ମାଇନସ୍। ତ ଇଟା ଆମେ ଦେଖନା, ଇଟା ପ୍ଲସ୍ 27, ଇଟା ମାଇନସ୍ 27। ପ୍ଲସ୍ ହରଣ ମାଇନସ୍ ବେଲେ, ଯୋଗ ହରଣ ମାଇନସ୍ ଥିବା ବେଲେ କାଣା ହେସି? ମାଇନସ୍ ହେସି। ଆର୍ 27 ହରଣ 27 ବେଲେ କେତେ? 1। ତ ଇନେ ହେଇଯିବା ମାଇନସ୍ 1 ଆନ୍ସର। ଇନକେ ଦେଖମା, ମାଇନସ୍ 19, ଇତାର ସାଙ୍ଗେ ହରଣ କରବା ଅଛି। ପହଲା ବନ୍ଧନୀ ଖୋଲିଦେମା, ମାଇନସ୍ 2କେ minus 2, minus into minus plus, 21। ବନ୍ଧନୀ ଖୋଲିଗଲା। ଇହାଦେ ଆଉ ଗୁଟେ ବନ୍ଧନୀ ଖୋଲମା, ମାଇନସ୍ 19 ଅଛେ, ମାଇନସ୍ 19 ହରଣ। ଦେଖୁନ୍, ଇଟା ପ୍ଲସ୍ ଆର୍ ଇଟା ମାଇନସ୍ ହେ। 21ରୁ 2 ଗଲେ କେତେ ହେଇଯିବା? 19। ତ ଇଟା କେତେ ହେଇଗଲା? ପ୍ଲସ୍ 19। ମାଇନସ୍ 19 ପ୍ଲସ୍ 19 ବେଲେ ତାର ଅର୍ଥ କାଣା? ମାଇନସ୍ ଆସବା। ମାଇନସ୍ ଆଉ ପ୍ଲସ୍ ଅଛେ ବେଲେ ହରଣ ହେଲେ କାଣା ହେସି? ମାଇନସ୍ ହେସି। ତ ଇଟା କେତେ ହେବା? ମାଇନସ୍ 19 ଆର୍ ପ୍ଲସ୍ 19 ହରଣ ହେଇଗଲେ ମାଇନସ୍ 1 ହେଇଯିବା ଇତାର ଆନ୍ସର। ନ୍ୟ ଆଉ ଟ ନମ୍ବର କର୍ମା। ଦେଖୁନ୍, ନ୍ୟ ନମ୍ବରକେ ଧ୍ୟାନ ଦେବେ, ମାଇନସ୍ 25 ଅଛେ, ମାଇନସ୍ 25 ଲେଖମା, ହରଣ, ବନ୍ଧନୀ ଖୁଲମା। ଦେଖୁନ୍, ଇନେ ବି ହରଣ ଅଛେ, ହେଲେ 5 ହରଣ ମାଇନସ୍ 1, ଇଟା ପ୍ଲସ୍ ଆର୍ ଇଟା ମାଇନସ୍, ପ୍ଲସ୍ ହରଣ ମାଇନସ୍ କାଣା ହେସି? ମାଇନସ୍ ହେସି। ଆର୍ 5 ହରଣ 1 ଅଛେ ବେଲେ କେତେ ହେଇଯିବା? 5 ହେଇଯିବା। ଦେଖୁନ୍, ଇଟା ବନ୍ଧନୀ ଖୁଲିଗଲା। ଇନେ ଦେଖମା, 25 ହରଣ, ଇଟା ବି ମାଇନସ୍, ମାଇନସ୍ 25 ହରଣ ମାଇନସ୍, ତ ମାଇନସ୍ ହରଣ ମାଇନସ୍ ହେଇକରି କାଣା ହେଇଯାଏସି? ପ୍ଲସ୍ ହେଇଯାଏସି। ଇଟା 25 ହରଣ 5 କରିଦେମା ବେଲେ କାଣା? 25 ହରଣ 5 କେତେ? 5 ପଞ୍ଚା 25। ତ ଇତାର ଆନ୍ସର ହେଇଯିବା 5। ଇନକେ ଧ୍ୟାନ ଦେମା, ଟ ନମ୍ବରକେ ଧ୍ୟାନ ଦଉନ୍। ମାଇନସ୍ 32 ଅଛେ, ମାଇନସ୍ 32ର ହେଲା ହରଣ, ମାଇନସ୍ 8 ହରଣ ପ୍ଲସ୍ 4, ତାହେଲେ ଏଇଟା କାଣା ହେବା? ମାଇନସ୍ ଆସବା। 8 ହରଣ 4 କେତେ? 4 ଦୁଣେ 8 ହେଇଯାଏସି, ସେଥିର୍ଲାଗି ଏଇଟା ମାଇନସ୍ ପଲେଇ ଆସଲା। ଇନେ ବି ମାଇନସ୍ ହରଣ ମାଇନସ୍ ଅଛେ ବେଲେ କାଣା ହେଇଯିବା? ପ୍ଲସ୍ 32 ହରଣ 2। ଏଇନେ କେତେ ହେଇଯିବା? 32, 2ରେ ଆମେ ହରଣ କର୍ମା ବେଲେ 16 ଦୁଣେ 32 ହେସି, ତ 16 ହେଇଯିବା ଇତାର ଆନ୍ସର। କ୍ୱେଶ୍ଚନ ନମ୍ବର 2 କାଣା କହୁଛେ ଦେଖମା। A, B O C ଲାଗି ନିମ୍ନ ପୂର୍ଣ୍ଣ ସଂଖ୍ୟା ନେଇ A ହରଣ B plus C not equal to A ହରଣ B plus A ହରଣ C, ଏହାର ସତ୍ୟତା ପରୀକ୍ଷା କର ବୋଲଛେ। ଦେଖୁନ୍, ଇନେ କ୍ୱେଶ୍ଚନ ଦିଆ ହେଇଛେ ଅଲରେଡି ନା, A ର ଭ୍ୟାଲୁ, B ର, C ର ଭ୍ୟାଲୁ ମାନେ ଦିଆ ହେଇଛେ। ଇଟା କ ନମ୍ବର କ୍ୱେଶ୍ଚନ ଆଉ ଖ ନମ୍ବର କ୍ୱେଶ୍ଚନ। ତ ଆମକେ କାଣା ଇଟା ଗୁଟେ ଦିଆ ହେଇଛେ, ଇତାର ଆମକେ ସତ୍ୟତା ପରୀକ୍ଷା କରବାର ଅଛେ। ତ ପହଲା ଆମେ ଚାଲୁନ୍ କ୍ୱେଶ୍ଚନ ନମ୍ବର କ କେ କର୍ମା। ତ ଦେଖୁନ୍, ଇ not equal to ଚିହ୍ନର ଇଆଡ଼େ ଯାହା ଅଛେ, ଇଟାକେ ଭାବିନୁନ୍ ବାମ ପାର୍ଶ୍ୱ, ବାମ ପାର୍ଶ୍ୱ ଇଟାକେ। ତ ଇନେ ବାମ ପାର୍ଶ୍ୱରେ ଦେଖୁନ୍, A ର ଭ୍ୟାଲୁ ରଖମା ଆମେ, ପହଲା କ ନମ୍ବର କରୁଛୁଁ ବେଲେ A ର ଭ୍ୟାଲୁ ଇନେ କେତେ ରଖମା? 12 ହରଣ B ର ଭ୍ୟାଲୁ କେତେ ରଖମା? ମାଇନସ୍ 4 ପ୍ଲସ୍ C ର ଭ୍ୟାଲୁ କେତେ ରଖମା? 2। ଆମକେ ପହଲା ବାମ ପାର୍ଶ୍ୱ କରବାର ଅଛେ, ତାପରେ ଡାହାଣ ପାର୍ଶ୍ୱକେ ଯିମା। ତ 12 କେ 12 ଲେଖମା, ହରଣ ଦେମା, ମାଇନସ୍ 4 ପ୍ଲସ୍ 2 କାଣା ହେଇଯିବା? 4ରୁ 2 ଗଲେ 2, ତ ଏଇଟା ହେଇଯିବା ମାଇନସ୍ 2। ତ ଦେଖୁନ୍, ପ୍ଲସ୍ ହରଣ ମାଇନସ୍ ହେଲେ କାଣା ହେସି? ମାଇନସ୍ ହେସି। ତ 2 ଛଅ 12। ବାମ ପାର୍ଶ୍ୱରେ ଆମେ କାଣା ପାଏନା? ମାଇନସ୍ 6 ପାଏନା। ତାପରେ ଦେଖମା ଇଆଡ଼େ ଯେନ୍ ଦକ୍ଷିଣ ପାର୍ଶ୍ୱ ଅଛେ ବା ଡାହାଣ ପାର୍ଶ୍ୱ ଅଛେ, ସେଟାକେ ଦେଖମା। ଡାହାଣ ପାର୍ଶ୍ୱ ଇଆଡ଼ଟାକେ ଆମେ ଦେଖମା। ଡାହାଣ ପାର୍ଶ୍ୱରେ A ଜାଗାରେ ଭ୍ୟାଲୁ କାଣା ରଖମା? 12 ହରଣ B ଜାଗାରେ ଅଛେ ମାଇନସ୍ 4, ଏଟାକେ ରଖନା ଆମେ, ପ୍ଲସ୍ A ଜାଗାରେ ଆମେ ରଖମା 12 ହରଣ C ଜାଗାରେ ରଖମା ଆମେ, C ଜାଗାରେ ଆମେ ରଖମା କେତେ? 2। ତ ପହଲା ଏଟାକେ ସଲଭ କର୍ମା, ବନ୍ଧନୀ ହଟାମା। 12 ହରଣ ମାଇନସ୍ 4 ଅଛେ, ତ ପ୍ଲସ୍ ହରଣ ମାଇନସ୍ ଥିଲେ କାଣା ଆସି? ମାଇନସ୍। 4 ତିରି 12, ଏଟା ହଟିଗଲା। ତାପରେ 12 ହରଣ 2 ଅଛେ ବେଲେ 2 ଛଅ 12। ତ ଏଟା କେତେ ବାହାରଲା? 6ରୁ 3 ଗଲେ 3 ପ୍ଲସ୍ 3। ଇନେ ଦେଖୁନ୍ ତ, ମାଇନସ୍ 6 ବାମ ପାର୍ଶ୍ୱରେ ବାହାରଲା, ଡାହାଣ ପାର୍ଶ୍ୱରେ ପ୍ଲସ୍ 3 ବାହାରଲା। ତ ମାଇନସ୍ 6 ଆର୍ ପ୍ଲସ୍ 3 ଇକ୍ୱାଲ୍ ଟୁ ହେବେ କେଁ? Minus 6 is not equal to plus 3 ବୋଲେ ଏଇ ଦୁଇଟା ସମାନ ନି ହନ୍। ଆର୍ ହେଟା ଏକା କହିଛେ, ଇଟା ଯେନ୍ଟା ଦିଆ ହେଇଛେ, ସେନେ ଏକା କହିଛେ ଯେ ଇଟା not equal to ଇଟା। ତ ଆମେ ଇଟା ପ୍ରମାଣ କରିଦେଲା, ପ୍ରମାଣିତ। ଆସୁନ୍ ଆମେ କ୍ୱେଶ୍ଚନ ନମ୍ବର ଖ କର୍ମା। ଦେଖୁନ୍, ଖ ନମ୍ବର କର୍ମା ତ ସେମ୍ ଯେନ୍ତା କ ନମ୍ବର କରାହେଇଥିଲା, ଖ ନମ୍ବର ବି ସେମ୍ ଏକା ହେନ୍ତା ହେବା। ତ ଇଆଡ଼େ ଆମେ କାଁ କର୍ମା? ବାମ ପାର୍ଶ୍ୱ ଲେଖମା। ପହଲା ଆମେ ବାମ ପାର୍ଶ୍ୱକେ ସଲଭ କର୍ମା। ତ ବାମ ପାର୍ଶ୍ୱରେ ପହଲା A ର ଭ୍ୟାଲୁ ବସାମା। A ର ଭ୍ୟାଲୁ ଏନେ କାଣା ଦିଆ ହେଇଛେ? ମାଇନସ୍ 10 ହରଣ B ର ଭ୍ୟାଲୁ କାଣା ଦିଆ ହେଇଛେ? ପ୍ଲସ୍ 1 ପ୍ଲସ୍ C ର ଭ୍ୟାଲୁ ଦିଆ ହେଇଛେ ମାଇନସ୍ 1। ତ ଏଇଟା ଆମେ ରଖିଦେନା। ଏନେ ଦେଖୁନ୍, ମାଇନସ୍ 10 ଅଛେ ତ ମାଇନସ୍ 10 କେ ମାଇନସ୍ 10 ରହେବା, ହରଣ 1 ପ୍ଲସ୍ ମାଇନସ୍ 1, ତ ଦୁଇଟା କାଣା ହେଇଯିବେ? କଟିଯିବେ। ତ ଏଇନା ହେଇଯିବା 0। ଆଉ ଇଟା ଦେଖୁନ୍, ଧ୍ୟାନ ଦେବେ, ଯେ କୌଣସି ସଂଖ୍ୟାକେ ଯଦି ଆମେ 0 ସହ ଭାଗ କର୍ମା, ଯେ କୌଣସି ସଂଖ୍ୟାକେ ଆମେ 0 ସହ ହରଣ କର୍ମା ବେଲେ ଇଟା ଅନଡିଫାଇନ୍ଡ ରହେବା। ଏଟାକେ ଆମେ ଡିଫାଇନ୍ କରି ନି ପାରୁଁ, ଉତ୍ତର ବାହାର ନି କରି ପାରୁଁ, ବା ଏଟାକେ ଆମେ ଇନଫିନିଟି ବି କହିପାରମା, ଇତାର ଉତ୍ତର ଏକ୍ଜାକ୍ଟ ବାହାର ନି କରି ପାରୁଁ। ହେନ୍ତା ସେମ୍ ଇନେ ଆମେ ଇଟାକେ ଆମେ ଦକ୍ଷିଣ ପାର୍ଶ୍ୱ ବି କହିପାରସୁଁ, ଦକ୍ଷିଣ ପାର୍ଶ୍ୱ। ଦକ୍ଷିଣ ପାର୍ଶ୍ୱରେ A ର ଭ୍ୟାଲୁ କେତେ ଅଛେ? -10। B ର ଭ୍ୟାଲୁ କେତେ ଅଛେ? 1। ତାକେ ବନ୍ଧନୀ ରଖିଦେନା, ପ୍ଲସ୍ A ର ଭ୍ୟାଲୁ ଅଛେ -10 ହରଣ C ର ଭ୍ୟାଲୁ କେତେ ଅଛେ? -1। ତାକେ ବି ଆମେ ବନ୍ଧନୀରେ ରଖିଦେନା। ଇହାଦେ କାଁ କର୍ମା? ବନ୍ଧନୀ ମାନେ ଖୁଲମା, ମାଇନସ୍ ହରଣ ପ୍ଲସ୍ କାଣା ହେସି? ମାଇନସ୍। 10 ହରଣ 1 କାଣା ହେବା? 10 ହେଇଯିବା। ପ୍ଲସ୍ ଇନକେ ଦେଖମା, ମାଇନସ୍ ହରଣ ମାଇନସ୍ କାଣା ହେସି? ପ୍ଲସ୍ ହେଇଯାଏସି। ତ 10 ହରଣ 1 କାଣା ହେଇଯିବା? ଇନେ ବି 10 ହେଇଯିବା। ତ ଇଟା -10 ଆର୍ +10 ଦୁଇଟା 0 ହେଇଯିବା। ତ ଦେଖୁନ୍, ଇନେ ଅନଡିଫାଇନ୍ଡ ବା ଇନଫିନିଟି, ଯେନ୍ଟା କି ତାର ଉତ୍ତର ନେନ, ଯେନ୍ଟା କି ଆମେ ଜାନି ନି ପାରୁ ଏକ୍ଜାକ୍ଟ ଉତ୍ତର କେତେ। କିନ୍ତୁ ଇଟା କାଣା ହେଲା? ଇତାର ଉତ୍ତର ଆମେ ଜାନି ପାରନା ଯେ ଇଟା 0 ବୋଲିକରି। ତ ଏଇ ଇନଫିନିଟି ଆଉ 0 ଦୁଇଟା ସମାନ ହେବେ କେଁ? ନି ହେଇପାରନ୍। ଅନଡିଫାଇନ୍ଡ ନମ୍ବର ହେ ଇଟା। ଇନଫିନିଟି ଆମେ ଜାନୁନି କେତେ, 1 ହେବା, 2 ହେବା, 3 ହେବା କି ମାଇନସ୍ ରେ ଯିବା, କିଛି ଆମେ ଜାନିନୁ। ସେଥିର୍ଲାଗି ଏଇ ଦୁଇଟା ବି ଇକ୍ୱାଲ ଟୁ ନି ହେଇପାରନ୍। ଯଦି ଆପଣ ମାନକେ ଆମର ସଲ୍ୟୁସନ କରବାର ତରିକା ଭଲ୍ ଲାଗୁଛେ, ବୋଇଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ।